ହାଇ ଫ୍ରେଣ୍ଡସ୍, କେନ୍ତା ଅଛ ସଭେ? I Hope ସମସ୍ତେ ଭଲ୍ ଥିବ, ଆମେ ବି ବହୁତ ବଢ଼ିଆ ଅଛୁଁ। ତ ଇଟା ଦେଖୁନ୍, ଆମେ ସମସ୍ତେ ବାହାରି ଗଲୁନ କୋଇଲିଗଡ଼ ସକାଲୁ ସକାଲୁ। ସୋମବାର ଦିନର ଭିଡିଓ ଇଟା, ମାନେ ପେନ୍ ଢଲି ଯାଉଛୁଁ। ମାମୁଁ, ମାଇଁ, ଇଏ, ଛୋଟ ଦାଦା ଆଉ ମୁଇଁ, ଆମେ ପାଞ୍ଚ ଜଣ ଯାଉଛୁଁ। ତ ମୁଇଁ ଯେ ବହୁତ ଦିନ ପରେ ଇଟା ଆଉଛେଁ କୋଇଲିଗଡ଼, ଆଉ ଏଛେନ୍ ତ ବହୁତ ସାରା ଡେଭଲପ୍ ହେଇଗଲାନ, ଆଉ ବହୁତ ବଢ଼ିଆ ବି ଜାଗା ବନିଗଲାନ, ଆଉ ୱାଟରଫଲ୍ଟେ ଅଛି, ମାନେ ଯେନ୍ଥି ଲାଗି କି ଲୋକ୍ ବେଶୀ ଇନିକେ ଆଏସନ୍, ଗଧା ବୁଡ଼ା କରବାର୍ ଲାଗି, ଦେଖବାର୍ ଲାଗି, ଫଟୋ ଉଠାବାର୍ ଲାଗି। ଆଉ ଆଜକା ବହୁତ ଭିଡ଼ ଥିଲେ, ଲାଷ୍ଟ ସୋମବାର ଥିଲା, ରାକ୍ଷୀ ପୂର୍ଣ୍ଣିମା ବି ଥିଲା। ତ ରାକ୍ଷୀ ବନ୍ଧା ତ ଆମର୍ ମାନେ 2 ବଜେ ପରେ ଥିଲା, ତ ହେଥିର୍ ଲାଗି ବୋଲିକି ସମସ୍ତେ ସକାଲ ବେଲେ ବି ଆସିଥିଲେ। ଆଉ ଇନ ସବୁ ବର୍ଷ ଏନ୍ତା ହିଁ ଭିଡ଼ ହେସନ୍, ଆଉ ବହୁତ ବଢ଼ିଆ ଲାଗ୍ସି। ତାରପରେ ଇଟା ଦେଖୁନ୍, କେତେ ମାନେ ଭିଡ଼ ଥିଲେ ଯେ ଗଲା, ଆମେ ପୁରା ଲାଇନ୍ ଲାଗିଥିଲୁ ଯେ ତ କାହିଁ 2-3 ଘଣ୍ଟା ଲାଗିଥିତା। ବାକି ଆମେ ମଝିତି ଢୁକି ଗଲୁ ଗୁଟେ ନ, ଆଉ ପେନ୍ ପୁନା ଟିକେ ଢଲେଇ ଦେଲୁ। ଆଉ ତାରପରେ ଫେରି ସେ ଉପରେ ଆମେ ଭାତ ଡାଲମା ଦଉଥିଲେ, ହେଟା ଖାଇଲୁ। ବହୁତ ହି ଟେଷ୍ଟି ଲାଗ୍ସି ଇନର୍ ଭାତ ଡାଲମା ବି। ତ ଚାଲ। ଯାଉଛେଁ। ଏ, ଦୋ, ଦୋ। କେନ୍ତି ଅଛନ୍ ସମସ୍ତେ? ହାଇ ଫ୍ରେଣ୍ଡସ୍, କେନ୍ତା ଅଛ ସଭେ? I Hope ସମସ୍ତେ ଭଲ୍ ଥିବ, ଆମେ ବି ବହୁତ ବଢ଼ିଆ ଅଛୁଁ। ତ ସମସ୍ତଙ୍କୁ ଆମର ଆଡ଼ୁ ହେପି ରକ୍ଷାବନ୍ଧନ। ଆଉ ଆଜକା ହଉଛେ ରାକ୍ଷୀ ପୁନି, ତ ଆମେ ଆସିଛୁଁ ଘରକେ ରାକ୍ଷୀ ବାନ୍ଧବାର୍ ଲାଗି। ତ ଚାଲ ଦେଖମା ଆଜକା କେନ୍ତା କାଣା କାଣା କରୁଛୁଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲ, ଭିଡିଓ ଥି କଣ୍ଟିନ୍ୟୁ ରହ। ତାରପରେ ଇଟା ଆମର ରାକ୍ଷୀ ବନ୍ଧା ଷ୍ଟାର୍ଟ ହେଇଗଲା। ଆଉ ଏଇଥର ରାକ୍ଷୀ ପୁନି ଥିଲା 2 ବଜେ ପରେ, ସେ ଭଦ୍ରାକାଲ କାଣା କାଣା ଥିଲା, ତ ସେଥିର୍ ଲାଗି ବୋଲିକରି 2 ବଜେ ପରେ ରାକ୍ଷୀ ବନ୍ଧା ହେବା ବୋଲିକରି କୁହା ହେଇଥିଲା। ତ ଏଥିର୍ ଲାଗି ବୋଲିକରି ଆମେ 2 ବଜେ ଇଟା ରାକ୍ଷୀ ବାନ୍ଧୁଛୁଁ। ଆଉ ମନ୍ଦିର୍ନୁ ଆସ୍ଲା ପରେ ତାରପରେ ଇଟା ରାକ୍ଷୀ ବନ୍ଧା ହଉଛେ। ତ ଇଟା ବଡ଼ ଦାଦାକେ ମୁଇଁ ପହେଲା ବାନ୍ଧି ଦଉଛେଁ। ଆଉ ତାରପରେ ଆମର ସୁରୁ ନନୀ, ମାନେ ଆମର୍ ଶ୍ରଦ୍ଧା, ତାମାନେ ବାନ୍ଧୁଛେ ରାକ୍ଷୀ ଇଟା। ଆଉ ରିମଝିମ୍ ତ ନିନ, ରିମଝିମ୍ ହଷ୍ଟେଲରେ ଅଛେ ଇଟା, ତାର୍ ମେଟ୍ରିକ୍ ଏ ବେଲେ ତାକେ ଛୁଟି ନାଇଁ ମିଲଲା, ବେଲେ ସେ ହଷ୍ଟେଲରେ ଅଛେ। ଆଉ ଆସ୍ମି ବୋଲି କହୁଥିଲା, କିନ୍ତୁ ତାକେ ଛୁଟି ନି ମିଲଲା ବେଲେ ନି ଆଇଲା। ତ ରିମଝିମ୍ ନୂଆଖାଇ ଥି ବାନ୍ଧବାନ। ଆଉ ତାରପରେ ଇଟା ଶ୍ରଦ୍ଧା ତାର୍ ଜିଜୁକେ ବି ରାକ୍ଷୀ ବାନ୍ଧି ଦଉଛେ, ସବୁଥର ରାକ୍ଷୀ ବାନ୍ଧସନ୍ ଛୁଆମାନେ ଇତାକୁ ବି। ତ ଇତାକୁ କେହି ରାକ୍ଷୀ ନି ବାନ୍ଧୁଥାଇ, ବେଲେ ହେଥିର୍ ଲାଗି ବୋଲିକରି ବିହା ପରେ ଇନିକେ ଆସ୍ଲେ ବେଲେ କିନି, ଛୁଆମାନେ ଆମର୍ ସମସ୍ତେ ରାକ୍ଷୀ ବାନ୍ଧସନ୍ ଖୁସି ଥି। ଆଉ ଇଟା ତାରପରେ ମୋର୍ ନାନୀ ଆସିଥିଲା ରାକ୍ଷୀ ବାନ୍ଧି, ତାର୍ ଛୁଆ ପିଲା ଧରି ଧୁରା କରି। ତ ଇଟା ତାପନେ ବି ଆସ୍ଲା ଘରକେ ଆମର୍ ରାକ୍ଷୀ ବାନ୍ଧବାର୍ ଲାଗି। ନାନୀ କହିଲେ ମୋର୍ ନାନାର ଝି ଏଇଟା, ଆଘନୁ ଭିଡିଓ ଥି ତାହାକେ ଦେଖି ବି ଥିବ। ତାରପରେ ଇଟା ଆମେ ଆସ୍ଲୁ ଘରେ, ଯେତେବେଲେ ରାକ୍ଷୀ ବନ୍ଧା ବନ୍ଧି ସରଲା, ଫେର୍ ଆମେ ଆସିଗଲୁ ମାମୁଁ ଘରକେ। ଆଉ ଇନ ପରୀ ନିନ, ସେନ ରିମଝିମ୍ ନିନ ହଷ୍ଟେଲ୍ ଥି ଅଛେ, ଆଉ ଇନ ପରୀ ହଷ୍ଟେଲ୍ ଥି ଅଛେ। ତ ଇ ବର୍ଷ ଯେନ୍ତା ହେଲେ ବି ଗୁଟେ ଗୁଟେ ନିନ କେହି ତ ଅଧୁରା ଅଧୁରା ଲାଗୁଛେ ଟିକେ, ସଭେ ଥିଲେ ଭଲ୍ ଲାଗ୍ସି। ତ ଇଟା ଯେତ୍କି ଜନ୍ ବି ଅଛୁ ରାକ୍ଷୀ ବାନ୍ଧି ଦଉଁ, ଫେର୍ ଯିମା ପରୀ ନିକେ କହେଲୁ। ଆଉ ରିକି ଦାଦାକେ ବି ବହୁତ୍ ଜର୍ ହେଇଯାଇଥିଲା ହେଦିନ, ତ ସେ ବି ଆଉ ମାନେ ତାର୍ ଦେହି ଭଲ୍ ନାଇଁ ଥାଇ ବେଲେ ସେ ବି ତାର୍ ମନ୍ ବି ଭଲ୍ ନି ତ ହେନ୍ତା। ଆଉ କିଛି ଗୁଟେ ହଉଥିବା ଆଉ ଦେଖବ ଭଲ୍ ନି ଲାଗଲେ ଦେହି ପା ଭଲ୍ ନି ଲାଗେ ଟିକେ। ତ ଇଟା ଆମେ ସବକୁ ରାକ୍ଷୀ ରୁଖା ବାନ୍ଧି ଦଉଛୁଁ। ଆଉ ଛୋଟୁ ଦାଦା ଆଉ ବାବଲି ଦାଦା କରି ଯାଇଥିଲେ MCL ଆଡ଼େ, ବେଲେ ଥିଲେ ବୋଲିକି ସେ ଦୁଇ ଜଣଙ୍କୁ ଆମେ ପଛେ ବାନ୍ଧମୁ। ଆଉ ଯେତ୍କି ଜଣ ଥିଲେ ଆମେ ବାନ୍ଧି ଦଉଥିଲୁ, କାଏଁଯେ କି ଫେରି ଏଛେନି ଆମକୁ ପରୀ ନିକେ ଜଲ୍ଦି ଜଲ୍ଦି ଯିବାର୍ ଅଛେ। ତ ଇଟା ନାନୀ ରାକ୍ଷୀ ବାନ୍ଧି ସାରିଲା ଆଉ ମାଇଁ କହିଲେ ମୁଡ଼ିଆ ମାରସନ୍ ବୋଲିକରି, ତ ଇଟା ମୁଡ଼ିଆ ମରା ଚାଲିଛେ ଆମର୍। ଆଉ ତାରପରେ ମୁଇଁ ବାନ୍ଧି ଦଉଛେ, ଦୁଇ ଛୁଆ ବାନ୍ଧି ସାରିଲେନ। ଆଉ ମୁଇଁ ରାକ୍ଷୀ ବାନ୍ଧି ଦଉଛେ ଅଙ୍କୁକେ ଆଉ ରିକି ଦାଦାକେ, ତାରପରେ ଆମେ ସଭେ ଯିମୁ ପରୀ ନିକେ। ତ ଇଥର ରାକ୍ଷୀଟା ଟିକେ ମାନେ ହେତେ ଭଲ୍ ନି ଲାଗଲା, ଭଲ୍ ଲାଗଲା ଯେ ହେତେ ବି ଭଲ୍ ନି ଲାଗଲା। ଜଣେ ଦୁଇ ଜଣ ନି ବି ଥାଇ ଆଉ ମାନେ ଅଡ୍ ଟାଇମ୍ ଥି ରାକ୍ଷୀ ବନ୍ଧା ଗୁଟେ ଭଲ୍ ନି ଲାଗେ। ସଖାଲୁ ସଖାଲୁ ରାକ୍ଷୀ ବାନ୍ଧବ ଗାଧି ବୁଡ଼ି କରି ସମସ୍ତେ, ପୁରା ବଢ଼ିଆ ଲାଗ୍ସି 9-10 ବଜେ। ତ ହେନ୍ତା କଥା ଏ। ଆଉ କାଏଁ କର୍ମା, ଯେନ୍ ଥର ଯେନ୍ତା ଟାଇମିଂ ଥିବା ତ ସେଇ ହିସାବେ କରି ଲାଗ୍ବା, ନାହେଲେ ଫେର୍ କାଏଁ କାଡ଼ା ଦୋଷ୍ ଲାଗ୍ସି, କାଏଁ କାଡ଼ା ହେସି କହେସନ୍। ତ ଇନ ଆମର୍ ଭୁସ୍କାକେ ଦେଖ, ମୁଇଁ ମିଠାଟେ ଖୁଏଇ ଦଉଛେଁ, ଆଉ ଥରେ ଥି ଟକ୍ ନୁ ଗିଲି ଦେଲା। ଆଉ ଇ ଗାମଛାଟା ଦେଲି ବେଲେ କହୁଛେ, ଇଟା ମୋର୍ ହଷ୍ଟେଲ୍ ଥି ପିନ୍ଧ୍ମି ରେ, ବଢ଼ିଆ କାମ୍ ଦେବା ବୋଲିକରି। ତ ଏନ୍ତା କଥା। ତ ଫ୍ରେଣ୍ଡସ୍, ଆମେ ଏଛିନି ବାହାରି ଗଲୁନ ପରୀ ନିକେ, ଆଉ ପରୀ ନିକେ ଆମେ ସଭେ ଯାଉଛୁଁ ଇଟା। ରାକ୍ଷୀ ପର୍ତି ପରୀ ନି ଆସି ବେଲେ ଆମେ ସଭେ ତାର୍ ହଷ୍ଟେଲ୍ ଯାଉଛୁଁ, ଆଉ ସେନ ତାହାକେ ରାକ୍ଷୀ ବନ୍ଧା ହେବା। ତ ଦାଦା ମାନେ ସଭେ, ଅଙ୍କୁ, ରିକି ଦାଦା, ଛୋଟୁ ଦାଦା, ବାବଲି ଦାଦା, ଇଏ, ମୁଇଁ, ରାନୀ, ଛୋଟି ସଭେ ଯାଉଛୁଁ ଇଟା। ସଭେ ଯାଉଛୁ ନି? ହଁ। କେତେ ଆଲୁ ପାଲିଆ ଧରଲେ। ତ ଚାଲ ଯିମା। ଫାଇନାଲି କେତେ ଷ୍ଟ୍ରଗଲ୍ କରଲା ପରେ ଆମେ ପରୀର ସ୍କୁଲ ଆଇଲୁ ମାଦେ। ଦେଖ, ଏଛିନି ପରୀ ଆମର ଆସୁଥିବା। ଧର ତ। ଏ ପୁରା ସ୍କୁଲ ଏ। ହଁ। ଧର, ପରୀ ଆଉଥିବା ଏଛିନି, ମତେ ବି ଟିକେ। 6:30 ହେଇଛି, ନାଇଁ, ରାଏତ୍ ନି ହଏ ଯେନ୍ତା। ହାଇ ଗାଇସ୍। ହାଇ ସାଙ୍ଗ। ସେଲ୍ଫି ନି ନେବାର ବୋ। ହେ, ଫାଇନାଲି ପରୀ ଆଇଗଲା। ଏତ୍କି ଲେଟ୍ କେନ୍ତା କଲ ବୋ? ଗାଡ଼ି। ଛୋଟି, ତୁଇ ମିଠା ଡବା ଧର ଦେ, ମିଠା ଡବା ଧର ଦେ। ହଁ ଦେ, ମିଠା ଡବା। ପରୀ ଖୁଆବା। ସବକୁ ବାନ୍ଧି ଦେ, ତାକେ ଖୁଆଇ ଦେବୁ ଏକା। ନାଇଁ। ମିଠା ଖୁଆଇ ଦେ। ନାଇଁ, ଆମେ ଘରେ ବାନ୍ଧମୁ ନ। ପରୀ ପହେଲା ବାନ୍ଧୁ। ପରୀ ବାନ୍ଧବା, ତାର୍ ସାଙ୍ଗେ ଭେଟ୍ ହଉଁ, ଫେର୍ ଆମେ ଘରେ ବାନ୍ଧମୁ ନ। ଇନ ଟାଇମ୍ ୱେଷ୍ଟ ନି ତାର୍ ନ। ବାଲିଦାକେ ଲଡୁ ଖୁଆଇ ଦେ, ତାମାନେ ସେଟା ନି ଖାଏ। ହେଟା ତୋର୍ ଜିଜୁ ଆଡ଼ୁ ଗିଫ୍ଟ। Thank you, ଜିଜୁ। ତ ପରୀନୁ ଭେଟ୍ ହେଇ ସାରିଲା ପରେ ଆମେ ସଭେ ପଲେଇ ଆସ୍ଲୁ ଇଟା ସରଗିପାଲି। ଆଉ ଇନ ଗୁଟେ ଭଲ୍ ହୋଟେଲଟେ ଅଛେ, ମଣ୍ଟୁ ହୋଟେଲ ବୋଲିକରି। ଆଉ ଇନ ସବୁ ଫାଷ୍ଟଫୁଡ୍, ନାସ୍ତା ଫାସ୍ତା ଇଟା ମାନେ ଭଲ୍ ମିଲ୍ସି। ତ ଇନକେ ଆମେ ସମସ୍ତେ ଖାଇବାର୍ ଲାଗି ପଲେଇ ଆସ୍ଲୁ। ଦୁଇପହରେ ଖାଇଲା ପରେ କେହି ବି ଆଉ କିଛି ନି ଖାଇଥାଇନ, ସଭେ ଇଆଡ଼େ ଆସ୍ବାର୍ ମୁଡ଼୍ରେ। ତ ଇନକେ ସମସ୍ତେ ଇଟା ଖାଇବାର୍ ଲାଗି ପଲେଇ ଆସ୍ଲୁ। ଆଉ ତାର୍ପରେ ଫିରି ଆମେ ଯିମୁ ଏଛିନି ଘରକେ। ତ ଇଟା ପରୀନୁ ଭେଟ୍ ହେଇକରି ଆସୁନ୍ ଆସୁନ୍ ଆମକୁ ବାଜିଗଲା 9, ଆଉ ସେନୁ ସରଗିପାଲି ଗଲୁ କିନି, ତ ହେଥିର୍ ଲାଗି ଟିକେ ଲେଟ୍ ହେଇଗଲା। ତ ସେନୁ ଆସ୍ଲା ପରେ ମୁଇଁ ଇଟା ବାବଲି ଦାଦା ଆଉ ଛୋଟୁ ଦାଦାକେ ରାକ୍ଷୀ ବାନ୍ଧି ଦଉଛେଁ, ମୁଇଁ ନି ବାନ୍ଧିଥାଇନ। ସେମାନେ ତ ପଲେଇଥିଲେ ବେଲେ ନି ବାନ୍ଧିଥାଇନ, ଆଉ ରାନୀ ଆଉ ଛୋଟି ବି ନି ବାନ୍ଧିଥାଇ, ତାରପରେ ଶ୍ରଦ୍ଧା ବି ନି ବାନ୍ଧିଥାଇ, ବେଲେ ଆମେ ସଭେ ଇନ ଇତାକୁ ରାକ୍ଷୀ ବାନ୍ଧିଦେମୁ। ଆଉ 9-10 ଆଡ଼େ ହେଇଥିଲାନ, ତ ଇମାନେ ଫିରି ଯିବେ, ସମସ୍ତେ ମାମୁଁ ଘରକେ ପଲାବେ। ଆଉ ହେଥିର୍ଲାଗି ତାର ସମସ୍ତେ ରାକ୍ଷୀ ରୁଖା ବାନ୍ଧିଦେମୁ। ଆଉ ଆଜକା ତ ଦିନ ପୁରା ବହୁତ ମାନେ ବିଜି ଚାଲିଥିଲା। ସକାଲୁ ପୁରା ସକାଲୁ ମନ୍ଦିର ଗଲୁ, ମନ୍ଦିରନୁ ଆସ୍ଲା ପରେ ଫେର୍ ରାକ୍ଷୀ ବନ୍ଧା ବନ୍ଧି ଘରେ ହେଲା। ତାରପରେ ଫେର୍ ମାମୁଁ ଘରେ ଗଲୁ, ମାମୁଁ ଘରେ ରାକ୍ଷୀ ବନ୍ଧା ହେଲା। ସେନୁ ଫେର୍ ଗଲୁ ପରୀ ନିକେ, ପରୀନୁ ଆସ୍ବାର୍କେ ଏତ୍କି ବେଲ୍ ହେଲା। ଆଉ ମଝିତେ ଆମେ ପରୀ ନିକେ ଯାଉଥିଲୁ ବେଲେ କିନି ଆମର୍ ଗାଡ଼ି ବି ଖରାପ୍ ହେଇଗଲା, ଯେନ୍ଥିର୍ ଲାଗି କି ଆମକୁ ବେଶୀ ହଇରାଣ ହେବାର୍କେ ପଡ଼ଲା। ତ ହେନ୍ତା କିଛି ଘଟଲା ଆମର୍ ସାଙ୍ଗେ। ତ ଠିକ୍ ଅଛି, ଆଜିର ଭିଡ଼ିଓକେ ମୁଇଁ ଇନ ରଖୁଛେଁ।